ହ୍ୟାଲୋ ଫ୍ରେଣ୍ଡସ୍, ମୁଇଁ ଆପଣଙ୍କର ଦୋସ୍ତ ଆଶିଷ, ଆଉ ଆପଣମାନେ ଦେଖୁଛନ୍ ସମ୍ବଲପୁରୀ ୟୁନିଟି ୟୁଟ୍ୟୁବ୍ ଚ୍ୟାନେଲ୍। ତ ଆଜି ଆପଣଙ୍କର ଲାଗି ଗୁଟେ ଫେସବୁକ୍ ରିଲେଟେଡ୍ ଗୁଟେ ମସ୍ତ ଟ୍ରିକ୍ଟେ ଭିଡ଼ିଓଟେ ଆନିଛେଁ ଯେ ଆପଣମାନେ କେନ୍ତେ କରି ନିଜର ଫେସବୁକ୍ ପ୍ରୋଫାଇଲ୍କେ ଲକ୍ କରିପାରବେ। ଦେଖିଥିବେ, ଆଜିକାଲି ଫେସବୁକ୍ରେ ତା ଲକିଂ ସିଷ୍ଟମ୍ ବହୁତ ଲୋକ୍ ଲଗଉଛନ୍ ଆଉ ଏଇଟା ୟୁଜ୍ କରୁଛନ୍। ତ ଆପଣମାନେ ଯଦି ଲଗାବାର ଚାହୁଁଛନ୍, ତ ଆମେ ଆଜି ଶିଖ୍ମା। ତ ଆପଣମାନେ ଭିଡ଼ିଓକେ ସ୍କିପ୍ ନାଇଁ କରବେ, ପୁରା ଲାଷ୍ଟ ତକ୍ ଦେଖବେ, ତାପରେ ଆପଣ ଭଲ ଭାବରେ ବୁଝିପାରବେ। ତ ତାର ପୂର୍ବରୁ ଆପଣମାନେ କାଁ କରବେ, ଆମର ଚ୍ୟାନେଲ୍କେ ଲାଇକ୍ଟେ, କମେଣ୍ଟଟେ ଆଉ ସବସ୍କ୍ରାଇବ୍ କରିଦଉନ୍, ଆଉ ପାଖରେ ଆସୁଥିବା ବେଲ୍ ଆଇକନ୍କେ କ୍ଲିକ୍ କରିଦଉନ୍, ଯାହାଫଳରେ ଆମେ ନୂଆ ନୂଆ ଭିଡ଼ିଓ ଅପଲୋଡ଼ କଲେ ଆପଣଙ୍କ ପାସ୍କେ ପହଲା ପଲେଇ ଆସ୍ବା। ତ ଆମେ କାଁ କର୍ମା ନା, ଚାଲୁନ୍, ଫେସବୁକ୍ ଆପ୍ଲିକେସନ୍କେ ସପୋର୍ଟ ଥିବା, ତ ଫେସବୁକ୍ ଆପ୍ଲିକେସନ୍କେ କ୍ଲିକ୍ କରିନେବେ। କ୍ଲିକ୍ କଲା ପରେ ଏନ୍ତା ମେନ୍ ପ୍ରୋଫାଇଲ୍ ପଲେଇ ଆସ୍ବେ। ତ ମେନ୍ ପ୍ରୋଫାଇଲ୍ ଆସିଲା ପରେ ରାଇଟ୍ ସାଇଡ଼୍ରେ ଗୋଟେ ଥ୍ରୀ ଡଟ୍ ଗୋଟେ ଅଛେ ବଟନ୍ଟେ, ତ ସେଟାକେ ଆପଣମାନେ କ୍ଲିକ୍ କରବେ। କ୍ଲିକ୍ କଲା ପରେ କାଣା ହେବା, ତ ଏନ୍ତା ଆଉ ଗୋଟେ ପେଜ୍ ପଲେଇ ଆସ୍ବା। ତ ଆପଣମାନେ ତଲକେ ସ୍କ୍ରଲ୍ କରିଦେବେ। ସ୍କ୍ରଲ୍ କଲା ପରେ ତଲେ କାଣା ଲେଖା ହେଇଛେ, ଗୋଟେ ସେଟିଂ ଆଣ୍ଡ ପ୍ରାଇଭେସି ଗୋଟେ ବଟନ୍ଟେ ଅଛେ। ତ ସେଟିଂ ଆଣ୍ଡ ପ୍ରାଇଭେସି ଗୋଟେ ବଟନ୍ଟେ ଅଛେ। ତ ଆପଣ ଦେଖି ନେଉଛେ ଭଲ୍ କରି, ତ ଦେଖି ନେଉଛେ ଭଲ୍ କରି। ତ ଦେଖୁନ୍, ସେଟିଂ ଆଣ୍ଡ ପ୍ରାଇଭେସି ଗୋଟେ ବଟନ୍ଟେ ଅଛେ। ତ ଆମେ ଏଇଟା କ୍ଲିକ୍ କର୍ମା। କ୍ଲିକ୍ କଲା ପରେ କାଣା ହେବା, ତଲକେ ଦେଖୁନ୍, ସେଟିଂ ଆଣ୍ଡ ପ୍ରାଇଭେସି ଆଉ ଗୋଟେ ଦେଇଛେ। ତ ସେଟା ଛାଡ଼ି କରି ଆମେ କାଁ କର୍ମା, ସେଟିଂ ବଟନ୍କେ କ୍ଲିକ୍ କର୍ମା। ତ ସେଟିଂ ବଟନ୍କେ କ୍ଲିକ୍ କଲା ପରେ କାଣା ହେବା, ଏନ୍ତା ଗୋଟେ ନୂଆ ପେଜ୍ଟେ ପଲେଇ ଆଇବା। ତ ନୂଆ ପେଜ୍ଟେ ପଲେଇ ଆଇଲା ପରେ ତଲକେ ଆମେ ଫିର୍ ସେ ସ୍କ୍ରଲ୍ କରିନେମା, ସ୍କ୍ରଲ୍ କରିନେମା। ସ୍କ୍ରଲ୍ କଲା ପରେ କାଣା ହେବା, ତଲେ ଦେଖୁନ୍ ଗୋଟେ ଅଛେ, ପ୍ରୋଫାଇଲ୍ ଲକିଂ ବୋଲି ଲେଖା ହେଇଛେ। ତ ପ୍ରୋଫାଇଲ୍ ଲକିଂ ଲେଖା ହେଇଛେ, ତ ସେ ପ୍ରୋଫାଇଲ୍ ଲକିଂ ବଟନ୍କେ କ୍ଲିକ୍ କରିନେମା। କ୍ଲିକ୍ କଲା ପରେ ଦେଖୁନ୍, ଇନ ଦେଇଛେ ଦେଖ, ଲକ୍ your profile କହୁଛେ। ତ ଇନ ଲେଖିଛେ ହାଉ ଲକିଂ ୱାର୍କସ୍ ବୋଲୁଛେ, ଲକିଂ କେନ୍ତା କାମ କରସି ବୋଲୁଛେ। Only friends will see the post and photos on your timeline କହୁଛେ। ଆଉ ଗୋଟେ ଲେଖିଛେ, only friends will see your full size profile picture and cover photo। ଖାଲି ନିଜର ଫ୍ରେଣ୍ଡ ହିଁ ସବୁ ଦେଖିପାରବେ, ନିଜର ଟାଇମଲାଇନ୍ ପୋଷ୍ଟ, କାଣା ପୋଷ୍ଟ କରୁଛ, କାଣା ଇଏ କରୁଛ, ଆଉ ନିଜର ଫୁଲ୍ ସ୍କ୍ରିନ୍ ସବୁ ଦେଖିପାରବେ, ଆଉ ଅଲଗା ଲୋକ୍ ଦେଖି ନାଇଁ ପାରନ୍ ସେ କହୁଛେ। ତ ଆମେ କାଁ କର୍ମା, ତ ଇ ଲକ୍ your profile ବୋଲୁଛେ, ତ ସେଟାକେ ଆମେ କ୍ଲିକ୍ କରିନେମା। ତ କ୍ଲିକ୍ କଲା ପରେ କାଣା ହେବା ଦେଖୁନ୍, ଟିକେ ଲୋଡ଼ିଂ ନଉଛେ। କ୍ଲିକ୍ କଲା ପରେ, ଲୋଡ଼ିଂ ନେଇ ସାରିଲା ପରେ ଇନ କାଁ ହଉଛେ, you locked your profile ବୋଲୁଛେ। ଆମେ ଆମ ପ୍ରୋଫାଇଲ୍କେ ଆମେ ଲକ୍ କରିସାରିଲୁନ। ତ ଆମେ କାଁ କର୍ମା, ଏ ଦେଖ, ତଲେ ଲେଖିଛି, only your friends can see the photos and post on your timeline। ଖାଲି ତୁମ ନିଜର ଫ୍ରେଣ୍ଡ, ଯେନ୍ମାନେ ଆମର ଫ୍ରେଣ୍ଡ ଲିଷ୍ଟରେ ଅଛନ୍, ଆଉ ଯେନ୍ମାନେ ଆମର ଏଡ଼୍ ଅଛନ୍, ସେମାନେ ହିଁ ଦେଖିପାରବେ କହୁଛେ। ତ ଏଇଟା ଆମର ପ୍ରୋଫାଇଲ୍ ଲକ୍ ହେଇଗଲା। ଦେଖୁନ୍, ପ୍ରୋଫାଇଲ୍ଟା ଲକ୍ ହେଇଗଲା। ତ ଏନ୍ତା ଯଦି ପ୍ରୋଫାଇଲ୍ ଲକ୍ କର୍ବା ଚାହୁଁଛନ୍ ବେଲେ, ମୁଇଁ ଯେନ୍ ଦେଇଥିବି ଇନଷ୍ଟ୍ରକ୍ସନ୍କେ ଫଲୋ କରୁନ୍, ଆଉ ନିଜ ନିଜର ପ୍ରୋଫାଇଲ୍କେ ଲକ୍ କରୁନ୍। ଫେସବୁକ୍ ତରଫରୁ ବଢ଼ିଆ ଫିଚର୍ଟେ, ଆଉ ଇ ଟ୍ରିକ୍କେ ଲଗେଇ କରି, ଇ ସେଟିଂକେ ଆପ୍ଲାଏ କରି କରି, ବହୁତ ଲୋକ୍ ନିଜ ନିଜର ଫେସବୁକ୍ ଆକାଉଣ୍ଟକେ ଲକ୍ କରିଛନ୍। ଆପଣମାନେ ବି ଏନ୍ତା ଲକ୍ କରିପାରବେ। ମୁଇଁ ବତେଇଛେ, ଏନ୍ତା ସେଟିଂକେ ଆପ୍ଲାଏ କରୁନ୍ ଆଉ ନିଜ ନିଜର ଆଇଡ଼ିକେ ଲକ୍ କରୁନ୍।